ପୂଜା, ମୁଇଁ ହେଉଛେଁ ତପ, ଆପଣମାନଙ୍କର ଛୋଟ ଦୁନିଆକୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ ଥିବେ ଆଉ ମୁଇଁ ବି ଭଲ ଅଛେଁ। ଆଜି ମୁଇଁ ଦୁକାନ ଦେଖି ଆସିଛେଁ, କାଲି ଶୁକ୍ରବାର 8 ବଜେ ଆଉ ଆସିଲି 9:30 ବଜେ। ରାନ୍ଧଲି, ଖାଇଲି, ତ 9:30 ହେଇଗଲା। ଆଉ ଚିକୁ ଯାଇଛନ୍ ଆଜ୍ ସ୍କୁଲ, ତାଙ୍କର ଲାଗି ପ୍ରୋଜେକ୍ଟର କାମ ଅଛି ସ୍କୁଲନେ, ସେଥିଲାଗି ମୁଇଁ ଅଛେଁ ଦୁକାନେ। ଆଉ ଆଜ୍ କଷ୍ଟମର ବି ନି ଆସବା ବେଲେ ବୋର୍ ଲାଗୁଛେ। ବାକି ଆମର୍ ଦୁକାନର ସାମାନ ସରିଯାଇଛେ ନା, ସେଥିଲାଗି ନାଇଁ ଆସବା ଲିଷ୍ଟ। ଅରିଜିନାଲ ନୁହେଁ କେଁ? ଅରିଜିନାଲ ଏ ଦାଦା। ଏବେ କେନ୍ତା ଲଗେଇ ଦେଇଛେ ତ? ଦାଦା ଲଗେଇଛନ୍। ଅରିଜିନାଲ ଏ। ତାପରେ ମନା କରି କରି କରିଦେଲି। ଯେତେ ସବୁ ୟାଦ୍ ପଡ଼ଲା ସବୁ ଲେଖି ଦେଇଥିଲି। ତ ଜଣେ ନେବାର୍ ଲାଗି ଆସିଥିଲେ ଲାଲ୍ ଝଣ୍ଡା, ଯେନ୍ଟାକି ଦେଲି। ଆଉ ଗୁଟେ ଆମର୍ ଟୁମଟୁମ୍ର ଗୁଟେ ପାର୍ସଲ୍ ଆସିଥିଲା, ସେ ଫୋନ୍ କରିଥିଲେ। ଆଉ ଇଟା ହଉଛେ ସେ ପାର୍ସଲ୍। ପାର୍ସଲ୍ କାଣା ଅଛେ ଦେଖୁଁ କହିଲେ, ଚାଲ ଦେଖମା କାଣା ସେ ମଗେଇଥିଲେ ଯେ। ଆର୍ ସେ କହିଥିଲେ ପାର୍ସଲ୍ ଆସ୍ଲା ପରେ ତାକେ ଚେକ୍ କରବ, ନାଇଁ ତ ରିଟର୍ନ କର୍ମା ବୋଲିକିରି। ତ ଚାଲୁନ୍ ଦେଖମା କାଣା ଅର୍ଡ଼ର୍ କରିଛନ୍ ଯେ। କାଏଁଯେ କି ସେ କାମ୍ର ଜିନିଷ୍ ହିଁ ମଗାସନ୍, ଖରାପ୍ ଜିନିଷ୍ ନାଇଁ ମଗାନ୍ କେଭେ। ତ ଚାଲୁନ୍ ଦେଖମା। କାଟୁଥିଲି ବେଲେ ମୋର୍ ହାତ୍ ନେ ବାଜିଗଲା କଇଁଚି ଯେ, ଟିକେ ଇଏ ହେଇଗଲା। ଇଟା ହଉଛେ ଛୋଟ୍ ଇଏ, ଯେନ୍ଟାକି ପିଆଜ୍ ପୁଆଜ୍ ଦେଲେ କାଟି କୁଟା ହେବା। ସେ ଭାବିଛନ୍ କି ଆମେ ଟିକେ ଚଟନି ଫଟନି ବାଟ୍ମୁ ବୋଲିକିରି, କାଏଁଯେକି ସେ ଆମେ ପୁରା ବହୁତ୍ ଖଟା ଖାଏସୁଁ ଚଟନି। ତ କେନ୍ତା ଅଛେ ଟିକେ ଲଗେଇ ଦେଖ୍ସି କହିଲି, ଏଟା ଲଗଉଥିଲି। ନାଇଁ ତ 100 ଟଙ୍କା ଲସ୍। ତାପରେ ଦେଖଲୁ ହଉଥିଲା, ବାକି ମୁଇଁ ଯେତେଖନେ ରୁମ୍କେ ଆସ୍ଲି ଖାଏବାର୍ ଲାଗି, ସେତେବେଲେ ଆନିକେ ପାସରି ଦେଲି। ତ ସେ ମତେ ପଚରୁଥିଲେ, "ନି ଆନ୍ଲ, ଦେଖିଥିତି କେନ୍ତା ଥିଲା" ବୋଲିକିରି। ତ ଆନ୍ଲା ପରେ ରୁମ୍କେ ନେଲା ପରେ ଆମେ ଦେଖମୁ କି ସତେ କଟୁଛେ କି ନି କଟବାର୍। ଆଉ ମୁଇଁ ଆପଣମାନଙ୍କୁ ବି ଜଣାବି, ଏଥି ସତେ କଟୁଛେ କି ନାଇଁ କଟବାର୍ ଯେ। ବସି ବସି ଯେତେବେଲେ ବୋର୍ ହେଇଗଲି, ତାପରେ ମୋର୍କେ ଗୁଟେ ଆଇଡ଼ିଆ ଆସ୍ଲା କି ଗୁଟେ ମୁଭିଟେ ଦେଖିଦେମା ବୋଲିକିରି, ଆଉ ମୁଭିଟେ ଲଗେଇ ଦେଇଛେଁ। ଆଦି ଦେଖୁନ୍, ଏଇଟା ଗୁଟେ ସାଉଥ୍ ମୁଭି ଏ। ଟିକେ ଫେସବୁକ୍ରେ ଦେଖିଥିଲି, ଷ୍ଟୋରିଟା ଭଲ୍ ଲାଗଲା ତ ୟୁଟ୍ୟୁବ୍ ଥି ମାରିକିରି ଏଟା ଦେଖି ପକଉଛେଁ। ସନ୍ଧ୍ୟା ଟାଇମ୍ ଥି ମୁଇଁ ବସି ପଡ଼ିଥିଲି ପ୍ୟାକିଂ କରବାର୍ ଲାଗି। ଏଇଟା ହଉଛେ ଚନା, ଯେନ୍ଟା କି ଲୋକମାନେ ଆମ ଦୁକାନ୍ନୁ ଘୁଚି ପଲଉଥିଲେ ଚନା ଲାଗି। ତ ପ୍ୟାକିଂ ଜରି ନି ଥାଇ, ସେଥିର୍ ଲାଗି ପ୍ୟାକିଂ ନି କରୁଥାଇ। ଚନା ତ ଥିଲା, ବାକି ଆମେ କାଲି ପ୍ୟାକିଂ ଜରି ଆନ୍ଲୁ। ତ ଏଇଟା ପ୍ୟାକିଂ କରିଦଉଛୁଁ। ଏନେ ଚନା ଆଉ ଗୁଡ଼୍ ଦେଇକିରି ପ୍ୟାକିଂ କରସୁଁ। ହନୁମାନ ଭଗବାନ ଲାଗି ଚନା ଗୁଡ଼୍ ପ୍ରସାଦ ଲାଗ୍ସି। ଆଉ ଆମର୍ ପାଖେ ହନୁମାନ ମନ୍ଦିର୍ ବି ଅଛେ, ତ ମଙ୍ଗଳବାର ଦିନ ବହୁତ ଜଣ ମାଗସନ୍, ସେଥିର୍ଲାଗି ଇ ପ୍ରସାଦଟା ବି ରଖିକେ ଲାଗ୍ସି। ଇଟା ସରଲା ପରେ ମିଶ୍ରି ବି ପ୍ୟାକିଂ କରବାର୍ ଅଛେ। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ନିଶ୍ଚୟ କରବେ। ଆଉ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଫିର୍ ଟିକେ ସପୋର୍ଟ କରବେ। ଦେଖା ହେମା ଗୁଟେ ଭିଡ଼ିଓ ଥି, ରହେଲି, ବାଏ ବାଏ।